ଦଦା ଆଏବୁ କହିଥାଏ କାଁ? ଇନେ ତୋଟା ଜନେ ଟାକିଥିବୁ କହିଥାଏ ଦଦା। ମେଘ ଟିକେ ସନ୍ଥିବୁ ବୋ, ଦଶରା ମାସେ ଏଖେନ୍ ସେ ମାଇଣ୍ଡ କରମୁ ଯେ, ଘରକେ କୁନୁଆ ଆଏବେ, 10-20 ହଜାର ବହରି ଆନମା କହିଥାଏ କାଁ? ହେ, ଟଙ୍କା 200-300 ଖର୍ଚ୍ଚା କରାମି କହୁଥାଏ ତ। ଯେ, ଯେଇ ହେବା ହେନ୍ତା ଥି, କହୁଥାଏ ଦଶରା ଲାଗି। ଫୋନ୍ କରିଥାଏ ସକାଲୁ ଯେ, ତେଲ୍ ଟିକେ ଭରି ଆଏସି ଗାଡ଼ି ଥି, ଆଉ ତାର୍ ନିକେ ଯିବି। ବହରେ ଯିମା କହୁଥାଏ, ଏମସିଏଲ୍ ଟିକେ ଆଏସି। ଦଶରା ଆଉଛେ ନି କାଁ, କେନ୍ ଖର୍ଚ୍ଚା ଲାଗ୍ସି। କୁନୁଆ ପାତି କେତେ ଆଏସନ୍, ଭାଇ ବହେନ୍, କେତେ ଲୋକ୍ ଆଏବେ, ମାଇନ୍ କାଏନ୍, ନୂଆ ନୂଆ ବିହା ହେଇଛେ। ଦଦା, ମାଇନ୍ କରବା, ଖସି ବୁକା ଘିନବା, 10-20 ଟଙ୍କା, 10-20 ହଜାର ଆନବି କହୁଥାଏ। ସଙ୍ଗ ଲାଗ୍ବା, ବନେ ଖର୍ଚ୍ଚା କରାବା। ହଁ। ମାଇନ୍ କୁସନା ସବୁ କରାବା ଖର୍ଚ୍ଚା। କାହେ ମତଲବ ଅଛେ? ଜନ୍ କି ତ ଗୁଟେ ଥଣ୍ଡା ବିୟରଟେ ବଜାବା ଯେନ୍ତା ହେଲେ ବି। ଗୁଟେ ଥଣ୍ଡା ବିୟର ମଙ୍ଗା କହିହେବା, ଦଶରା ଖୁବ୍ ଭରଉଛୁ, ଖୁବ୍ ପଇସା ଅଛେ, ଚାକରି କରୁଛୁ ନି ଏମସିଏଲ୍। ବୋନସ୍ ରହିବା ମାଲିକ, ବୋନସ୍ କି ସେ କାଁ କହେସନ୍ ଯେ। 1 ଲାଖ ଆଇଛେ କହୁଥାଏ। କେ ଖୁସ୍ ତାର୍। ପହିଲ ପହିଲ ଜଏନ୍ କରିଛେ ଏଇଟା କା ଏମସିଏଲ୍ ଡ୍ୟୁଟି। ନି କହ ଯେନ୍ ଖୁସ୍ ଅଛେ ଯେ। ଏନ୍ତା କମେଡି ଦେଖବା ହେଲେ ଆମର ୟୁଟ୍ୟୁବକେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ଆର୍ ବେଲ୍ ବଟନ୍‌କେ ଯେନ୍ତା ବି ଦବେଇ ଦେବେ। ଜୟ ମା ସମଲେଇ।